Hey guys, welcome back to my another mini vlog. ତ ଏଟା ଦେଖି ପାରୁଥିବେ, ଏବେ ଜଷ୍ଟ ମୁଇଁ ଶୋଇକରି ଉଠିଛେ। କାଲି ରାତିନେ ଲେଟ୍ ନେ ଶୋଇଲି ଯେ, ଲେଟ୍ ନେ ଉଠିଲି ଯେ ମୋର ମା ବେଶୀ ଗାଲି କରୁଥିଲା। ତ ଏଟା ଫଟାଫଟ ମୁଇଁ ଏଟା ବ୍ରଶ କରିଦେଲି ଆଉ ଦେନ୍ ମୁଇଁ ଏଟା ଗାଧବା ଲାଗି ପଲେଇ ଆସିଲି। ଆଉ ଆଜିକାଲି ତ ଯେତେ ଗାଧଲେ ବି ଗାଧଲା ଭଲିଆ ନାଇଁ ଲାଗବାର୍, ଯେତେ ଗରମ ଆଉ ଝାଲ ହଉଛେ ଯେ ବାଥରୁମରେ ଏକା ଝାଲ ଝାଲ ହେଇଯିବାର ପଡୁଛେ। ଦେନ୍ ଏଟା ମୁଇଁ ଫଟାଫଟ ଗାଧଲି ଆଉ ପତଞ୍ଜଲି ଆରୋଗ୍ୟ କେନ୍ଦ୍ରକେ ଟିକେ ଆସିଲି, କିଛି ସାମାନ ନେବାର ଥିଲା, ଖାସ କରିକି ମତେ ଡ୍ରାଇ ଫ୍ରୁଟ ନେବାର ଥିଲା। ତ ସେଥିର୍ଲାଗି ଏଟା ଦୁକାନରେ ଟିକେ ବୁଲାବୁଲି କରଲି, କେନ୍ କେନ୍ ଜାଗାରେ କାଣା କାଣା ଅଛି ସବୁ ଦେଖୁଥିଲି। ଆଉ ତାପରେ ଡ୍ରାଇ ଫ୍ରୁଟ ନେଲି, ଆଉ ତାର ସାଙ୍ଗନେ ଆର୍ କିଛି ସାମାନ ମତେ ଭଲ ଲାଗଲା, ତ ସେଟା ବି ନେଲି। ବେଶୀ ରେଟ୍ ଥିଲା ଗାଇସ୍, ବଟ୍ ନେବାକେ ପଡଲା। ତାପରେ ଦେଖିଲି ଯେ ତାର ରାମଦେବ ବାବା ସାଙ୍ଗେ ଟିକେ ଫଟୋ ନେଇଛନ୍, ସେଟା ଦେଖିକରି ଖୁସି ଲାଗଲା। ଦେନ୍ ମୁଇଁ ଏଟା ଦୁକାନରୁ ବାହାରି ପଡଲି ସାମାନ ନେଇକରି। ସେତ୍କି ବେଲେ ବାବା କଲ୍ କରଲେ କି ଜଲ୍ଦି ଟିକେ ଆ, ଘରେ କାମ ଅଛି ବୋଲି। ତ ଏଟା ହରବରରେ ଘର ଆସୁଥିଲି, ଆଉ ସେତ୍କି ବେଲେ ମୋର ଚଷମା ତଲେ ପଡିଗଲା ଆର୍ ଭାଙ୍ଗିଗଲା। ବହୁତ ଖରାପ ଲାଗଲା, ମୋର ଫେଭରେଟ ଚଷମା ଥିଲା, ମନ ଦୁଃଖ ଲାଗିଗଲା। ଦେନ୍ ମୁଇଁ ଆଉ ଥରେ ଘରରୁ ଏଟା ମୁଇଁ ଷ୍ଟୋରକେ ପଲେଇ ଆସିଲି ଚଷମା ନେବା ଲାଗି। କାଏଯେ କି ଇନୁ ଏକା ମୁଇଁ ସେ ଚଷମା ନେଇଥିଲି। ତ ଇନ ସେ ଭାଇକେ କହିଲି କି ଗଲା ଥର ଯେନ୍ ଚଷମା ମାନେ ଦେଇଥିଲ, ସେମିତିଟା ଦେଖା ଭଲ ଭଲଟା ମାନେ ବୋଲି। ତ ସେ ଭିତରୁ ମତେ ଏଇ ଚଷମାଟେ ଭଲ ଲାଗଲା। ତ ଏଇଟା ମୁଇଁ ବାଛଲି ଆଉ ଏଟା ଘର ପଲେଇ ଆସିଲି। ଆଉ ସେତ୍କି ବେଲେ ମୁଇଁ ସ୍କୁଟିକେ ଟିକେ ପାଣି ଦଉଥିଲା, ତ ସ୍କୁଟିକେ ଧୋଇ ଦେସି ଭାବଲି, ଗୋଟେ ସପ୍ତାହ ହେଲା ନି ଧୋଇଥି, ଡଷ୍ଟ ଡଷ୍ଟ ହେଇଯାଇଥିଲା, ଆର୍ ବେଶୀ ମଇଲା ବି ହେଇଯାଇଥିଲା। ତ ଏଇଟା ମୁଇଁ ଫଟାଫଟ ଧୋଇଦେଲି। ଆଉ ତାପରେ ବାପା କହିଲେ କି ହଲରେ ଯେନ୍ କୁଲର ଅଛି ସେନର ପାଣି ସରିଯାଇଛେ, ଟିକେ ପାଣି ଭରି ଦେ ବୋଲି। ତ ଏଇଟା ମୁଇଁ ବାଥରୁମରୁ ପାଣି ନେଇକରି କୁଲରରେ ଏଇଟା ଭରିଦେଲି। ଆଉ ଦେଖିପାରୁଥିବେ, ମୁଇଁ ଡ୍ରେସ ଏକ୍ସଚେଞ୍ଜ ବି ନି କରିପାରି ନା, ଝାଲ ଝାଲ ହେଇଯାଇଥିଲି। ଭାବଲି ତ ଗାଧବି ନା ଆଉ ଥରେ, ଆର୍ କାଣା ଏକ୍ସଚେଞ୍ଜ କରବି ବୋଲି, ଆର୍ ସେ କପଡ଼ାରେ ଏକା ପାଣି ଭରିଦେଲି ଆର୍ ସ୍କୁଟି ଧୋଇ ପକାଲି। ଦେନ୍ ଏଟା ଝାଲ ଝାଲ ହେଇଗଲି ଯେ କୁଲର ଅନ୍ କଲି, କୁଲର ସୁଇଚ୍, ଆଉ ତାପରେ ମୁଇଁ କୁଲରର ପବନଟା ମୋର ଝାଲକେ ଶୁଖୁଥିଲି, ବହୁତ ଭଲ ଲାଗୁଥିଲା। ତ ଆଜିର ମିନି ଭ୍ଲଗ ମୁଇଁ ଇନ ଏଣ୍ଡ କରୁଛେ, ଆଉ ଥରେ ଦେଖା ନେକ୍ସଟ ମିନି ଭ୍ଲଗରେ।